Hey guys, welcome back ମୋର ୟୁଟ୍ୟୁବ୍ ଚ୍ୟାନେଲ୍। ତ ଆଜି ଆମେ ବାହାରିଛୁଁ କେନାଲ ସଫା କରି ଯିବା ଲାଗିନ୍। ତ କେନାଲ ସଫା କରି ଯାଉଛନ୍, ଇଟା ଆମର ଟୁନା ବବା, ଦେଖୁଛ, ଇଟା ଆମର ଟୁନା ବବା। ଇଟା ହେଲା ଆମର ଡିକ୍ସନ ଭାଇ। ଇଟା ଆମର ଦିବା ଭାଇ ଦେଖୁଛ। ଇଟା ହେଲା ଆମର ବବା। ଇଟା ଆମର ଅଜିତ ଭାଇ ଦେଖୁଛ। ତ ସବୁ ଲୋକ ବାହାରିଛୁଁ, ତ ଚାଲ ଯିମା କେନାଲ ସଫା କରି। ତ ଫ୍ରେଣ୍ଡ, ଆମେ ଫାଇନାଲି ବାହାରନୁ। ପୁରା ଦେଖୁଛ, ପୁରା ଆମର କେନାଲ ପାଣି ପୁରା କମି ଯାଇଛେ। ତ ଆମେ ପାଣି ଆନବାକେ ଯାଉଛୁ ଆଗକେ। ତ ଆମର ଅଜିତ ଭାଇ ଦେଖୁଛ, ପୁରା କାନ୍ଦୁଲ ଖୋଉଛନ୍। ଇହାଦେ ଆମର ବୁବା ରେଡି ହେଲାନା କାମ କରବାକେ, ଦେଖ। ହେନ ଆମର ଭାଇ ବି ସମ୍ଭଲେ ଇଲା ଧରି କରି। ହେ ଆମର ବୁବା ଦେଖ, ହେନ ପୁରା ଝେନି ସାପ କାଟୁଛନ୍, କେନାଲ ସଫା କରୁଛନ୍ ଘାସ କାଟି କରି। ହାଏ, ହାଏ ବ୍ରୋ। ଦେଖୁଛ, ପୁରା ମୁଇଁ ବି ବାହାରଲି ଇଲା ଧରି କରି। ତ ଯିମା ଚାଲ। ଆମର ବୁବା ଏବେ ବାହାରି ହେଇଛନ୍, ସେମାନେ ବି କାମରେ ଲାଗି ପଡଲେନ। ତ ଇଆଡ଼େ ଦେଖୁଛ, ଆମର ଚୁଟି ଭାଇ ଆକାଶ ଭାଇ ବି ପହଞ୍ଚି ଗଲେ। ଏବେ କିନା ଫାଷ୍ଟ ପହଞ୍ଚିଲେ, ସେମାନେ ବି କାମରେ ଲାଗି ପଡବେ। ଆକାଶ ଭାଇ, ହାଏ ବଲ ଦିଅ। ହାଏ। ଏ ଚୁଟି ଭାଇ। ହାଏ। ହଁ। ଆଜ ଆମର ଟୁନା ବାବା ବସିଛନ୍, ଆମର କାକାକେ ଜଗିଛନ୍, ଆସୁଛନ୍ ଆଗବାଡ଼େ, ପଛ୍ ଆଡ଼େ ଅଛନ୍। ତ କାଇଁ ଯାଇଛନ୍? ଆମ କାକା କାଇଁ ଗଲେ? ଝାଡ଼ା ଯାଇଛନ୍ କେଁ? ତ ସେମାନେ ଜଗିଛନ୍, ଆମେ ଆଗକେ ବାହାରମା। ବୋବା, ତମେ ଥ, ଇଲା ମୁଇଁ ଆସୁଛେଁ। 2 hours later. ଭାଇ ମାନେ ପୁରା ରସି ଗଲେ ନା ହୋ, କାମ କରି କରି ଇନ ଟିକେ ବିଶେଇଛନ୍। କାଣା ଭାଇ, କାମ ଭଲ୍ ଲାଗୁଛେ କେଁ? ଭଲ୍ ଲାଗୁଛେ ନା। ଏ ବାରେ, ଦବି ଗଲା ରେ ଏନେ। ରସି ପୁରା ଲାଗି ଯାଉଛେ। ହେତ୍କି ଦୂରୁନ୍ ଆସବାଟା ଇ ଲଗେ ନାଇଁ ନା। ଦେଖୁଛ, ଆମର ଡିକ୍ସନ ଭାଇ କାଁ ବୋଲୁଛନ୍। ବହୁତ ଦୂରୁନ୍ ଆସୁଛୁଁ। ଇଲନ୍ ଟି କେନାଲ ଭଲ୍ ଅଛେ। ତ ଦେଖୁଥିଲ ପୁଆଜ ବାଡ଼େ କେନ୍ତା ଦିଶୁଥିଲା ଦେଖୁଛ। ତ ଏନ୍ତା ସବୁଆଡ଼େ ଥିଲେ ଆମକେ କଷ୍ଟ କରବାକେ ନି ପଡ଼ତା। ତ ଯିମା, କଷ୍ଟ କରବାକେ ପଡ଼ବା ଆରୁ ପାଏନ୍ ତ ଦରକାର ଆମକେ। ଦେଖୁଛ, ଇଲା ଛୋଟିଆ ବ୍ରିଜ୍ ଟେ ଅଛେ। ଆମର ଦିଆ ଭାଇ ସବୁ, ଏ ଟାକର ଟୋକା ଥିସି ରେ, ଚାପସି ଦେଖ। ମନେ କର ଯା। ମୁଇଁ ଆଜି ଦେଖସି। ହାଏ, ଆମେ ଯାଉଛୁ ଭିତରେ, ପଲି ଭିତରେ ଭାଇ, ଅଜୟ ଦା ଆରେ ମୁଇଁ। ଅଜୟ ଦା ସାଙ୍ଗେ ଯିମା, ଚାଲ। ଏ ଦେଖ ରେ ଭାଇ, ଟାକର ଟାକର ଥିସି। ଭଲ୍ କରିଛନ୍। ସିଟି, ସିଟି, ଚାଲ। ଏଟା କାଣା ଦେଖ, ଦେଖ। ଏ ଭାଇ, ଏଟା ଗୁଡ଼ା ଦେଖ ନୁ। ଏଟା କାଁ ଗୁଡ଼ା ଭୂତ ଦେଖା? ଗୁଡ଼ା ଗୋଟେ ଦେଖ। କାଟିକି ଗୁଡ଼ା। ଦେଖ ରେ ଭାଇ, ଚାପସି ରେ। ଏ ଭାଇ, ନି ନା ପାଖେ କ୍ୟାମେରା। ଆଗକେ ଯିମା, ଆଗକେ ଯିମା। ଆମେ ମୁଇଁ କରି ଗନୁ ପୁଲି ଭିତରେ। ଦେଖୁଛ, ପୁରା ଆମର ଡିକ୍ସନ ଭାଇ ବହୁତ ମେହନତ କରୁଛେ, ଆମର ଡିକ୍ସନ ଭାଇ ଦେଖୁଛ। ଇନ ପାଏନ୍ ଟିକେ ଚୋକ୍ ହେଇଯାଇଛେ। ତ ଦେଖମା ଦେଖୁଛ, ଇ ବ୍ରିଜ୍ ଆଗନୁ ଆକାନ ପାଏନ୍ ପୁରା ଭଲସେ ନି ଆବାର୍ ଦେଖୁଛ। କେନ୍ତା ଝାର ଲଟା ବଢି ଯାଇଛେ ଆଗକେ। ଆମର ଅଜିତ ଭାଇ ବି ଲାଗି ପଡଲେ ନା କାମ ନେ। ଆମର ବୋବା, ପୁରା ପାଏନ୍ ବନେ। ଆମର ବୋବା ଭାଇ ବହୁତ କାମ କରିଥିଲେ। ଦେଖୁ ତ, ପାଏନ୍ ଟିକେ ବହୁତ ଭଲ ଯାଉଛେ ଏବେ। ଦେଖୁ ତ, କେନ୍ତା ପୁରା ଚୁଟି ହେଇଯାଇଥିଲା ଇନ ଦେଖୁଛ। ଆମର ଡିକ୍ସନ ଭାଇ ବି ବହୁତ ଖୁସି ହେଇଯାଇଛନ୍ ପାଣି ଗଲାକେ। ଆମର ବୋବା ବି କାମ କରି କରି ଟିକେ ରସି ଗଲା ଦେଖୁଛ। ଉପରେ ଟିକେ ବିଶ୍ରାମ ଟିକେ ନେଇଛନ୍। ଇଟା ଆମର ଅଜିତ ଭାଇ ଦେଖୁଛ, ପୁରା କାଣା ଖୁସି ଏଡ଼େ ବୁଆ ଚାଷୀ ଭାଇ। ଏବେ ଟିକେ ପାଏନ୍ ଭଲ୍ ଗଲା ତ ଆଗକେ ବି ଦେଖୁଛ, ବହୁତ ଝାର ଲଟା ଅଛେ ୟାର ଦେଖୁଛ। କାଣା କହେମା? इसे मेहनत करना पड़ता है। ବହୁତ ମେହନତ କରୁଛୁ ୟାର ଦେଖୁଛ। ଓକେ, ଓକେ, ପୁରା ପାଣି। ଇହାଦେ ଆମର ଅଜିତ ଭାଇ ଦେଖୁଛ, କାଣା ମାନେ ଡଗରଉଛନ୍ ହୋ। କାଣା ମିଲିଲୁ ରେ? ଏଦେ ଦିଟେ କାଣା ମିଲଲା, ଏଦେ ଦେଖ। ନୂଆ ନୂଆ ଚୀଜ ମିଲତା ହେ ୟାର, ଦେଖୁଛ। କାଣା ବୋଲ? କାଣା ମିଲିଛେ? ରଖିଥ ରେ, କାମ ଦେବା। ମଖ, ମଖ। ପୁରା ଦେଖୁଛ, ଆମର ଭାଇ ମାନେ ପୁରା ରସିକ ବାଲା ତଲେ ବସିଛନ୍। ଆମର ଆକାଶ ଭାଇ ଦେଖୁଛ, ଉପରେ ବସିଛନ୍। ଏ ଚାଲ, କାମ ନେ ଲାଗ। ତମ ମାନେ ମୋର ସହିତ ନାଇଁ ଚାଲୁଛ। ଚାଲ, ଆସ, ଆସ। ତ ଭାଇ, ଆମେ ବି ଲାଗମା କାମ ନେ ଟିକେ। ଦେଖୁଛ, କାଣା ନା କାଣା ମାନେ ମିଲୁଛେ ଦେଖୁଛ? ହଁ, ଦେଖୁଛ, ଆମର ଅଜିତ ଭାଇ ଦେଖୁଛ କାଣା? ହଁ, ଦେଖୁଛ, ଗିଫ୍ଟ ଗୋଟେ ମିଲଲା ବୋ ଅଜିତ ଭାଇକେ, ଦେଖୁଛ, ଗିଫ୍ଟ। ଆମର ଅଜୟ ଭାଇକେ ଇଟା ଗିଫ୍ଟ ଗୋଟେ ଦେମି ଆଜି। ଇଟା ଆମର ଡିକ୍ସନ ଭାଇକେ ଦିଆଯାଉଛେ। ଦିଅ ତ। ଆମର ଡିକ୍ସନ ଭାଇ ଗିଫ୍ଟ। ମୋର ଗିଫ୍ଟ। ବହୁତ ଭଲ ଲାଗୁଛେ, କାଣା କାଣା ଜିନିଷ ମିଲୁଛେ କେନାଲେ। ଓ, ବାଲ୍ଟି। ଦେଖୁଛ, ବାଲ୍ଟିନ, ବାଲ୍ଟିନ ବି ମିଲଲା ଓ। ତାର ଭିତରେ ଡବା ଗୋଟେ। ଆମର ଡିକ୍ସନ ଭାଇକେ ମିଲିଛେ ଗିଫ୍ଟ, ତାର ଭିତରେ ଡବା ଗୋଟେ ମିଲିଛେ। ବାଃ, କାଣା କହିବ? 5 minutes later. ତ ଫ୍ରେଣ୍ଡ, ଆମେ ଆଗ ସାଇଡ୍‌ରୁ କାମ କରମୁ, ଦେଖୁଛ ପୁରା। ଦେଖୁଛ, ପୁରା ଘର ମାନେ ପୁରା ଦିଶୁଛେ, ଦେଖୁଛ। ଫାଇନାଲି ଆମେ ପହଞ୍ଚିଲୁ, ଦେଖୁଛ, ଏଇଟା ଆମର ବାନେର ହେ। ଦେଖୁଛ, ଏଇଟା ଆମର ବାନେର ଘର ମାନେ ଦେଖୁଛ। ବନା ଚାଲିଛେ। ତ ଆଗକେ ଯିମା। ଆଗ ଆଡ଼କୁ କାମ କର୍ମା। ତ ଆମର ଡିକ୍ସନ ଭାଇ ମୋକେ ଜଗିଛନ୍। ତାଙ୍କେ ଦୁଚନ୍ ଅଧା ଗଲେ ନା ଆଗକେ ଗଲେ ନା ପୁରା। ଓ ୱାଓ ଫ୍ରେଣ୍ଡ, ଦେଖ ଇନ ପୁରା ପାଣି ଝରନ୍ ଭାବରେ ପାଣି ଚାଲିଛେ ଦେଖ, ବହୁତ ସୁନ୍ଦର ଦିଶୁଛେ ୟାର ଦେଖ। ଓ ମଜା ଆସିଗଲା ୟାର। ଆମର ଟୁନା ବବା ଦେଖ କେନ ଘୁଚଛନ୍ ଝାର ଲଟା। ଦେଖୁଛ ଭାଇ, କେନ୍ତା କାମ ଚାଲିଛେ ଦେଖୁଛ। ବହୁତ ମେହନତ କରୁଛନ୍ ୟାର ଦେଖୁଛ। ଏବେ ଟିକେ ପାଏନ୍ ଟିକେ ଭଲ୍ ଭାବରେ ଟିକେ ଯାଉଛେ ଦେଖୁଛ। ଆମର ଟୁନା ବୁଆ ବି ଲାଗି ପଡ଼ିଛନ୍ କାମ ନା ଦେଖୁଛ। ହଁ, ମକେ ନି କୁହନା। ଏମନ୍ ଏକାନ୍ କୁହନା, ଏମନ୍ ଏକାନ୍ ମାନେ। ଇଆଡ଼େ ଆମର ଟୁନା ବାବା କାମ କରି କରି ରସି ଗଲେ। ତ ଟୁନା ବାବା ପାଖେ ଯିମା, କାଣା କହୁଛନ୍ ଟିକେ ଦେଖି ଯିମା। କାଣା ହୋ? କେନ୍ତା ଲାଗୁଛେ ବାବା କାମ? କାମ ଭଲ୍ ଲାଗୁଛେ ବାବା। ହଁ। ତ ଆମର ଆକାଶ ଭାଇ ଡୁଡୁଙ୍ଗ ମାଛ ମିଲେଲେ ହୋ, କାଣା ମିଲେଲେ ଏଟା? ହଁ। ଡୁଡୁଙ୍ଗ ମାଛ କେଁ? ହଁ, ରଖିଥିବ, ଭାଜି ଖାଇବ। ଦେଖ ତ। ଫ୍ରେଣ୍ଡ, ଆମେ କାମ କରି ଲାଗଲା ବହୁତ ଭୋକ, ତ ଆମେ ଏବେ ଟିଫିନ କର୍ମା। ତ ଫ୍ରେଣ୍ଡ, ଚାଲିଛେ, ଦେଖୁଛ ପୁରା ଟିଫିନ ଭାଗବଟା। ତ ଭୋକ ବି ଲାଗଲାନ ବହୁତ ୟାର। ଟାଇମ୍ ବି ହେଇଛେ ପୁରା 1। ଦେଖୁଛ, ବିରି ବରା ସଙ୍ଗେ କଞ୍ଚା ମରିଚ। ଇଟା ଆମର୍ ଟୁନା ବବା ଭାଗ ବଟା କରୁଛନ୍ ଆରୁ ଡିକଚନ୍ ଭାଇ। ଭଲ୍ କରି ବବା ଦେଖ, ଢାଲି ଢୁଲା ହେସି ଜୁସ୍। ଢାଲି ହେଲେ ଆର୍ ସୁକାଟା ଖାଇବାର୍ ନୁ ପୁରା। ତ ଦେଖୁଛ, ଖରା ବି ବହୁତ ଦଉଛେ। ତ କେନାଲ ଦେଖୁଛ, ବହୁତ ସାଫ ହେଲା ଏବେ ଟିକେ ପାଏନ୍, ଭଲ୍ ଭାବରେ ଟିକେ ପାଏନ୍ ଚାଲିଛେ ଦେଖୁଛ। ଦେଖମା। 2 hours later. ତ ଫ୍ରେଣ୍ଡ, ଆମେ ସକାଲୁ ଇଟା 9ଟାରୁ କାମ ଆରମ୍ଭ କରିଥିଲୁ, ତ ସନ୍ଧ୍ୟା 4 ହେଇଗଲା। ତ କାମ ବି ବାକି ରହିଗଲା ବଲନୁ ଅଧା, ତ ଅଧା କାମ ଅଛେ, କାଲକେ କର୍ମା। ତ ଏନ ଦେଖୁଛ, ଆମର୍ ଭାଇ ମାନେ ବି କାମ କରି କରି ପୁରା ହାଲତ ପୁରା ଫେସ୍ ମାନେ ପୁରା ଡ୍ୟାମେଜ୍ ହେଇଛେ ଦେଖୁଛ। ଆର୍ କାଣା କହେମା? ତ ଆମର୍ ଭିଡ଼ିଓ ଭଲ୍ ଲାଗଲା ବେଲେ ପୁରା କହିଦିଅ ରେ ଭାଇ ମାନେ। ଲାଇକ୍, ସେୟାର, ସବସ୍କ୍ରାଇବ କରି ଦେବେ। ତ ଆର୍ ଇ ବେଲ୍ ଘଣ୍ଟିକେ ଟିକେ ଦବାଇ ଦେବେ ପୁରା ଅଲ୍। ଆରୁ ଢନ୍ ଢନେ ଦେବ ଆର୍ କାଁ। ତ ଇନ କର୍ମା ଆମର୍ ଭିଡ଼ିଓକେ ଏଣ୍ଡ।